ନମସ୍କାର, ଜୟ ଜଗନ୍ନାଥ। ତ ଦର୍ଶକ ବନ୍ଧୁ, ପୁଣି ଥରେ ଆଉ ଗୁଟେ ନୂଆ ଭିଡ଼ିଓରେ ଆପଣମାନକେ ସ୍ୱାଗତ। ତ ଏଇ ଭିଡ଼ିଓରେ ଆମେ ଗୁଟେ ଯେନ୍ଟା କି କୀଟନାଶକ ବିଷୟରେ ଜାନମା, ଯେନ୍ଟା କି ଆପଣମାନେ ଧାନ ଚାଷରେ ବ୍ୟବହାର କରିପାରିବେ, ଯେନ୍ଟା ହେଲା ଆମର୍ କାଣ୍ଡବିନ୍ଧା, ପତ୍ରମୋଡ଼ା ପୋକ୍। ତ ଇନେ ଆମେ ଦାନାଦାରର ଗୁଟେ କୀଟନାଶକ ବିଷୟରେ ଜାନମା। ସେଟା ଆମେ ସାର୍ ସାଙ୍ଗେ ମଧ୍ୟ ମିଶେଇ କରି ପ୍ରୟୋଗ କରିପାରମା। ତ ଇ ଭିଡ଼ିଓରେ ଲାଷ୍ଟ ତକ୍ ଦେଖୁନ୍, ସବୁ କିଛି ଇ ଭିଡ଼ିଓରେ ଜାନମା। ତ ଜାନବାର ପୂର୍ବରୁ ଯଦି ଆପଣମାନେ ଆମର୍ ଚ୍ୟାନେଲ୍ ନୂଆ ହେଇଛନ୍, ଗୁଟେ ସବସ୍କ୍ରାଇବ୍ କରିଦେବେ। ତ ଆସୁନ୍ ଦର୍ଶକ ବନ୍ଧୁ, ଜାନମା ତାର୍ ନାଁ କାଣା ରହୁଛେ, ଡୋଜ୍ କାଣା ରହୁଛେ, ଆଉ କେତେ ମାତ୍ରାରେ ପ୍ରୟୋଗ କର୍ମା। ତ ଫାର୍ଷ୍ଟ ହେଲା ତାର୍ ନାଁ ହଉଛେ ଯେନ୍ଟା FMC କମ୍ପାନୀର ଫଟେରା, ଦେଖିପାରୁଥିବେ। ତ ଇଟା ତାର୍ ଟେକ୍ନିକାଲ କାଣା ରହୁଛେ କି ଯେନ୍ଟା କି ଆମକେ ଏ କାଣ୍ଡବିନ୍ଧା, ପତ୍ରମୋଡ଼ା ପୋକ୍, ଇ ରୋଗ କାଜି ମନର କାଜି ଯେନ୍ଟା ନେଇ ଲାଗେ। ତ ଇଟା ଟେକ୍ନିକାଲ ନାଁ ରହୁଛେ ଯେନ୍ଟା କ୍ଲୋରାଣ୍ଟାନିଲିପ୍ରୋଲ 0.4% GR ଫର୍ମରେ, ଯେନ୍ଟା ଦାନାଦାର ଫର୍ମରେ, ଯେନ୍ଟା ଗ୍ରାନୁଆଲ, ଯେନ୍ଟା ଦାନାଦାର ଫର୍ମରେ ଆପଣମାନକେ ଆସବା, ଯେନ୍ଟା ଆପଣମାନେ ସାର୍ କିମ୍ବା ବାଇଲ୍ ସାଙ୍ଗେ ମିଶେଇ କରି ପ୍ରୟୋଗ କରିପାରବେ। ଆଉ ଇଟା ମାତ୍ରା ଯଦି ଆପଣମାନେ 1 ଏକର କାଜି ନଉଛନ୍ ବଲେ, ଯେନ୍ଟା ହଉଛେ 1 ଏକରରେ ଆମେ 4 କେଜି ନେଇକରି ବ୍ୟବହାର କରିପାରମା ଧାନ ଚାଷ କାଜି। ଆଉ ଇଟାକେ ଯେନ୍ଟା, ଇଟା ଗୁଟେ ହଉଛେ ଯେନ୍ଟା ସିଷ୍ଟମେଟିକ୍ ଇନସେକ୍ଟିସାଇଡ୍, ଯେନ୍ଟା କି ଏ ଡାଇରେକ୍ଟଲି ଯାଏସି ଧାନର ଯେନ୍ ଗଛକେ ଡାଇରେକ୍ଟଲି ସିଷ୍ଟମରୁ ଓ ଡାଇରେକ୍ଟଲି ଯେନ୍ଟା ଆମକେ କଣ୍ଟ୍ରୋଲ କରସି, ଯେନ୍ଟା କି ରସ୍ ଚୁଷା କୀଟ୍ ଯେନ୍ଟା ରୋଗ ଲାଗୁଛନ୍, ତ ତାହେଲେ ସେଟା ଯଦି ଗଛକେ ଯଦି ଚୁହି ଦେବେ, ତାହେଲେ ସେଟା ଡାଇରେକ୍ଟଲି ଖତମ୍ ହେଇଯିବେ। ଯେନ୍ କି ଯଦି ଯେନ୍ ରୋଗ ଲାଗୁଛନ୍, ଯେନ୍ଟା ତ ଆମର୍ କାଣ୍ଡବିନ୍ଧା ମାନେ, ସେଟା ଡାଇରେକ୍ଟଲି ମରିଯିବେ, ଯେନ୍ଟା ହଉଛି ଫଟେରା ଯଦି ଆମେ ବ୍ୟବହାର କରୁଛୁଁ ତ। ଆଉ ଇଟାକେ ଆମେ ବ୍ୟବହାର କେନ୍ଟା ବାଇଲ୍ ସାଙ୍ଗେ କିମ୍ବା ସାର୍ ସାଙ୍ଗେ ମିଶେଇ କରି ଇଟା ପ୍ରୟୋଗ କରିପାରମା ଏ ଆମର୍ ଫଟେରାକେ। ଆର୍ ଯଦି ଆପଣମାନେ ଇଟାକେ ଆପଣମାନେ ଯେନ୍ଟା କି ବ୍ୟବହାର କରୁଛନ୍ ବଏଲେ ମିନିମମ୍ ବି 5ରୁ 7 ଦିନ ତକ୍ ପାଣି ଭରି କରି ରଖବେ ଆପଣଙ୍କ ଜମିରେ, ଯେହେତୁ ଇଟା ଟିକେ ଯେନ୍ଟା ମେଲ୍ଟ ହେବା କାଜି, ଇଟା ଦାନାଦାର ଥିସି, ସେଥିର୍ କାଜି ଟିକେ ମେଲ୍ଟ ହେବା କାଜି ଟିକେ ଟାଇମ୍ ଲାଗିଥିସି। ସେଥିର୍ କାଜି ଆପଣମାନେ 5ରୁ 7 ଦିନ ତକ୍ ପାଣି ଟିକେ ଆପଣଙ୍କ ଜମିରେ ରଖବେ, ଯେନ୍ଟା ମାରଲା ପରେ ଇଟାକେ ଫଟେରା। ଆଉ ଯେନ୍ଟା କି ଆପଣମାନେ ଯେତେବେଲେ ଇ ଫଟେରାକେ ସାର୍ ସାଙ୍ଗେ ମିଶଉଛନ୍, ତ ସେଟାକେ ଆପଣମାନେ ସେଦିନ ନେଇ ରଖବେ ନେ, ଯେତେବେଲେ ମିଶଉଛନ୍ ସେତେବେଲେ ଏକା ବ୍ୟବହାର କରବେ ଇଟାକେ, ଇ ଫଟେରାକେ। ତ ବହୁତ ଭଲ୍ ରିଜଲ୍ଟ ଦେବା, ଯେନ୍ଟା କାଣ୍ଡବିନ୍ଧା ପ୍ରତି ମଧ୍ୟ ସହନଶୀଳତା ରହୁଛେ। ଆଉ ଯେନ୍ଟା କି ଆମେ କେତେ ଦିନରେ ଇଟାକେ ପ୍ରୟୋଗ କରିପାରମା, ଯେନ୍ଟା ଆମେ କରି 15ରୁ 30 ଦିନ ମଧ୍ୟରେ ଇଟାକେ ଆମେ ବ୍ୟବହାର କର୍ମା ବଏଲେ ବହୁତ ଭଲ୍ ରିଜଲ୍ଟ ଦେବା। ଯେହେତୁ କାଣ୍ଡବିନ୍ଧା ସେ ଟାଇମ୍ରେ ଟିଲରିଂ ଡୋଜ୍ରେ ଆସିଯାଏସି, କାଣ୍ଡବିନ୍ଧା ଲାଗବାର ବହୁତ ଚାନ୍ସ ଥିସି। ସେଥିର୍ କାଜି ସାର୍ ମାରଲା ସାଙ୍ଗେ ଯେନ୍ଟା 15ରୁ 30 ଦିନ ମଧ୍ୟରେ ଆମେ ଇଟାକେ ବ୍ୟବହାର କରିପାରମା, ବହୁତ ଭଲ୍ ରିଜଲ୍ଟ ଦେବା FMCର। ଆଉ ଗୁଟେ ଦେଖୁନ୍, ଲୋଗୋ ରହୁଛେ, ଦେଖିପାରୁଥିବେ ଲୋଗୋ। ତ ଇଟା ଆପଣମାନେ ଦେଖିକରି ଏକା ନେବେ, ଯେହେତୁ ଇଟା ଟିକେ ସ୍କାନ୍ କରିବେ, ଇନେ ଯା ଅଧା ଡୁପ୍ଲିକେଟ୍ ମଧ୍ୟ ହଉଛେ। ତ ସେଥିର୍ କାଜି ଇନେ ସ୍କାନ୍ କଲା ପରେ FMCର ଲୋଗୋ ଆସିଯିବା, ସେଟା ଦେଖିକରି ଆପଣମାନେ କିନି ପାରବେ। ତ ଦର୍ଶକ ବନ୍ଧୁ, କେନ୍ କେନ୍ ଚାଷୀ ଫଟେରା ବ୍ୟବହାର କରୁଛନ୍, ତାହେଲେ କମେଣ୍ଟରେ ଜଣାବେ। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା, ଗୁଟେ ଲାଇକ୍ କରବେ, ଆର୍ ଚ୍ୟାନେଲ୍ରେ ନୂଆ ହେଇଛନ୍, ଗୁଟେ ସବସ୍କ୍ରାଇବ୍ କରିଦେବେ। ନମସ୍କାର, ଜୟ ଜଗନ୍ନାଥ, ଜୟ ଯବାନ, ଜୟ କିଷାନ।